Happy birthday to you. Happy birthday, dear Babu. Happy birthday to you. ଏଟା ମାଇକେ ଦେଖ, ଏଟା କେନ୍ତା ଖାଉଛନ୍। ଥଣ୍ଡା ଅଛି, ବହୁତ ଥଣ୍ଡା ଅଛି। ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ତ ଇହାଦେ ଆମେ ଅଛୁ ପଦମପୁରରେ। ଆମେ ବାହାରି ଯାଇଥିଲୁ ନ, ଫେର୍ ଆମକୁ ମନା କରିଦେଲେ, ହେଲେ ନାଇଁ ଯାଇ। ତ ଇହାଦେ ଆମେ ଯାଉଛୁଁ ବୁଲି। ତାର ଆଗରୁ ଦେଖୁଛେଁ, ଇନ ରନ୍ଧା ବଢ଼ା ହଉଛେ, କାଣା କାଣା ହଉଛେ ଦେଖୁଛେଁ ର। ଫୋନ୍ ଇଆଡ଼େ ବନା ହଉଛେ ରୁଟି, ଆଉ ଇଆଡ଼େ ମଟନ୍ ହଉଛେ, ପୁରା ଯେନ୍ ବାସ୍ନା ହଉଛେ, ମଟନ୍ ନାଇଁ ଖାଏ, ବାକି ବାସ୍ନା ଭଲ୍ ଲାଗୁଛେ। ଆଉ ଇଆଡ଼େ ରୁଟି ବନଉଛନ୍। ତାରପରେ ଆମେ ପଲେଇ ଆସିଲୁ ବୁଲି ଯିବାର ଲାଗି। ଏଇଟା ତରକାରୀ କରାହଉଛେ। ମାଇଁ ଘର ଗଲେ ବାହାରକେ, ରୋଡକେ ବାହାରଲୁ, ହେତେ ଦୂର ନା ଯାଇଥିଲୁ, ବହୁତ ଦୁରିଆ ରାସ୍ତାରେ ବୁଆ। ତାପରେ ଏଇଟା ଆମେ ପଲେଇଛୁଁ ଚାରି ଜଣ, ମୋର୍ ବନ୍ ଜୁଏଁ, ମୋର୍ ବହେନ୍, ମିଷ୍ଟର ବାପା ଆଉ ମୁଇଁ କରି ଆମେ ପଲେଇଥିଲୁ। ତ ଦେଖୁନ୍, ଛକ୍ ତକ୍ ଆସିଥିଲୁ, ତାକର୍ ଗଲି ଯେନ୍ ବାହାରିବାର ତକ୍। ତ ଟିକେ ବୁଲାବୁଲି କଲୁ, ପୁରା ଭଲ୍ ଲାଗଲା। ଏଇଟା ବାହାରେ ଦେଖୁନ୍ ବଇଛୁଁ ସବେ କଥା ଲାଗୁ ସମସ୍ତେ। ତାପରେ ଦେଖୁନ୍ କଥା ଲାଗୁଛୁଁ, ଭିଡିଓ ନାଇଁ ବନେଇ, ଟିକେ ବନେଇ ଦେଉଛେଁ ଇହାଦେ। ତାପରେ ଇଆଡ଼େ ଦେଖୁନ୍ କଥା ହଉତି ଲାଗି ସାରଲୁ, ଖାଉଛୁଁ ସମସ୍ତେ। ମୁଇଁ ତ ଭାତ ଖାଇଲି, ମଟନ୍ ନାଇଁ ଖାଏ ବୋଲିକି ଭାତ ଦାଲ୍ ଖଟା ଖାଇକରି ମୋର୍ ପେଟ୍ ପୁରେଇ ସାରଲି ନ। ଇହାଦେ ସମସ୍ତେ ଦେଖୁନ୍ ଖାଉଛନ୍ ଇଟା, ସମସ୍ତେ ବଇଛନ୍। ତାପରେ ଇଟା ସକାଲର ଭିଡିଓ ଦେଖୁନ୍ ଫ୍ରେଣ୍ଡ। ଆଉ ମୁଇଁ ସକାଲେ ଭିଡିଓ ବେଶୀ ନାଇଁ ବନେଇ ପାରିଲି ନ, କାଲି ଉଠଲୁ କି ସାଙ୍ଗେ ସାଙ୍ଗେ ବାହାରିବାର ଲାଗି ରେଡି ବସଲୁ। ତ ସମସ୍ତେ ଦେଖୁନ୍ ରେଡି ରୁଡା ହେଇସାରିଲୁ, ବାହାରି ଗଲୁ ନା ଏଇଟା ବେଗ୍ ପତା ଧରିକରି ଆମର୍ ଘରକେ ଯିବାର ଲାଗି। ତ ଫ୍ରେଣ୍ଡ, ଇଟା ହଉଛେ ତାର୍ ଆର ଦିନର ଭିଡିଓ ଏ। ଭିଡିଓଟା ମଝିରେ ଗରମ ଲାଗୁଛେ ନାଇଁ ବନେଇ। ତ ଆମେ ଆସିଛୁ ଏଇଟା V2 ମଲ୍କେ। କାଲି କି ବାବୁର ଲାଗି ଡ୍ରେସ୍ ନେବାର ଅଛି ଶାଢ଼ୀ। ବାବୁ ମାନେ, ମିଷ୍ଟର ବାପାର ସାଙ୍ଗର ତାକର ଛୁଆର ବର୍ଥଡେ ଅଛି। ତ ବର୍ଥଡେ ଘର ଯିମୁ, ତ ସେଥିର୍ଲାଗି ଆମେ ଏଇଟା ନଉଛୁଁ। ତ V2 ମଲ୍କେ ପଲେଇ ଆସିଲୁ, କାରଣ ବହୁତ ଭଲ୍ ଭଲ୍ଟା ମୁଇଁ ଦେଖିଥିଲି ଗଲା ଥର ପିଲାମାନଙ୍କର ଲାଗି, ଡେଲି ୟୁଜ୍ ଲାଗି ହଉ କି ଯେନ୍ଟା ବି ହଉ। ତ ଦେଖୁନ୍ ଆସିଛେଁ ଏଇଟା ହେଥିର୍ ଲାଗି। ମିଷ୍ଟି ବି ତାର୍ ସାଙ୍ଗ ଗୁଟେ ପାଇଗଲା, ତାର୍ କ୍ଲାସମେଟ୍ ସ୍କୁଲର ପରେ, ତାର୍ ଆଇବାର ମନ୍ ନାଇଁ ଥାଇ। ତାକେ ତାପରେ ଜବରଦସ୍ତି ମତେ ଆନବାର ପଡ଼ଲା, ସେ ତ ନାଇଁ ଆସେ ବୋଲୁଥିଲା, ତାର୍ ସାଙ୍ଗେ ସାଙ୍ଗେ ଖେଲୁଥିଲା। ଦିନେକର ଆଗରୁ ବି ଆମେ ଦୁକାନ ଗୁଟେ ଦିନ ଭେଟ୍ ପଡ଼ିଥିଲୁ। ତାପରେ ପଲେଇ ଆସିଲୁ ଦେଖୁନ୍ ଏଇଟା ବର୍ଥଡେ ଘରକେ। ଆର୍ କେତେ ଭିଡ଼ ହେଇଥିଲେ, ମୁଇଁ ନାଇଁ ଏମିତି ମୁଇଁ ଭାବୁଥିଲି ସାଧା ସିମ୍ପଲ୍ କରୁଛନ୍ ବୋଲିକିରି, ବାକି ବାବୁର 5 ନମ୍ବର ବର୍ଥଡେ ଥିଲା, ତ ସେଥିର୍ ଲାଗି ଇନ ସୁଦ୍ରାକାଣ୍ଡ ବି କରିଥିଲେ ସକାଲେ ବେଲେ ହେଇ ଟାଇମ୍ରେ କରିଥିଲେ ଉପରେ। ଆଉ ତାପରେ ଏଇଟା ବର୍ଥଡେ ଲାଗି କେକ୍ କଟିଂ ଦେଖୁନ୍ ସବୁ ରେଡି ହେଲେନ। ବାବୁ ଝୁମରିବା ନାଇଁ ଡରେ ଝୁମରୁଛେ ଏଇଟା, କାହେଲେ ଯାହାକେ ଡରସି ସେ ଆସବେ ବୋଲି ଭାବୁଛେ ଆଉ ଡରୁଛେ। ଝନେକେ ଡରସି ଆମର ଖଜୁରୀ ଟିକରା, ତ ସେ ତାକର୍ ଘରର୍ ଲୋକ୍ ଆଇଛନ୍ କିନି, ତ ସେ ବି ଆସବେ ବୋଲିକେ ସେ ଡରୁଛେ ଏଇଟା। ସେ ଆକ୍ଚୁଆଲି ନାଇଁ ଆସେ, ବାକି ସେ ଡରୁଥିଲା। ଆମର ଜିକି ମମିକେ ଦେଖୁନ୍, କେତେ ଭିଡ଼ ପୁରା ଦେଖୁନ୍, ଏଇଟା ଭାଞ୍ଜିଅନ୍ ପାଇକମାଲର। ଆଉ ଦେଖୁନ୍ ସୁନା ହାଏ କରିଛେ ଜିଗି। ଭଲ୍ ଲାଗ୍ସି ଛୁଆକେ ମତେ ପୁରା। ହାଏ, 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 ହାଏ କରିଦେଲା ଏଇଟା। ଆଉ କେତେ ଭିଡ଼ ପୁରା, ବହୁତ ଭିଡ଼ ହେଇଥିଲେ। ସିଆଡ଼େ ବି ଅଛନ୍, ବହୁତ ଲୋକ୍ ବାହାରେ ଅଛନ୍ ଦେଖୁନ୍। ପୁରା ସେ ହାଫ୍ ବିହାଘରିଆ ବୋଲେ ଚଲିଯିବା ଗୁଲୁରିଆ ଗାଁ। Birthday to you. Happy birthday, dear Babu. Happy birthday to you. ହଁ, କାଟୁଛୁ, କାଟ, ହଁ ବାବା। ସବୁରେ କାଟବୁ, କାଟଲା। କାଟଲେ ଧବା ବାବା। ତୁଇ ଖାଇବୁ? ବାଇଟି କରିଦେ, ବାଇଟି କରିଦେ। ସବୁକେ ଗୁଟେ। ଏ ଗୌରବ, ଗୌରବ, ତୁଇ ଖାଇବୁ କି? ହଁ ବେଟା। କେକ୍ କଟିଂ କରିସାରିକି ତାପରେ ସମସ୍ତେ ଗିଫ୍ଟ ଦେଲେ। କେତେ ଗିଫ୍ଟ ଦେଖୁଛନ୍ ତ, ଅଧା ଲୋକ୍ ତ ଘରେ ଦେଇ ସାରିଲେନ ଆଗରୁ। ଯେନ୍ମାନେ ଜଲ୍ଦି ଆଇଥିଲେ, ଆମେ ସବୁ ଆଗରୁ ଦେଇ ସାରିଥିଲୁନ। ତାପରେ ଦେଖୁନ୍, ଖାଇବାରେ କାଣା ହେଇଛେ ଆପଣଙ୍କୁ ଦେଖଉଛେଁ। ଛୋଲେ ଭଟୁରେ ହେଇଛେ, ଦେଖୁନ୍, କଷ୍ଟର୍ଡ ହେଇଛେ। ଦେଖୁନ୍, ଛୋଲେ ଭଟୁରେ ପୁରା ମସ୍ତ ଗରମ ଗରମ ଦଉଥିଲେ। କଷ୍ଟର୍ଡ ହେଇଥିଲା ଏଇଟା ଦେଖୁନ୍, ସବୁ ଫ୍ରୁଟ୍ ପୁରା ଦିଆହେଇଛେ। କେକ୍ ଅଛେ ଇଆଡ଼େ, ଇଆଡ଼େ ପ୍ରସାଦ ଅଛେ, ଆଉ ଇଆଡ଼େ ଆଇସ୍କ୍ରିମ୍, ଆଉ ତାର୍ ସାଙ୍ଗେ ଅଛେ ଗୁପଚୁପ୍। ଗୁପଚୁପ୍ଟା ପୁରା ଟେଷ୍ଟି ଥିଲା, ସବୁ ଜିନିଷ୍ ମସ୍ତ ଥିଲା। ବିନା ପିଆଜ ରସୁନ୍ରେ ସଂକ୍ରାନ୍ତି ଥିଲା ନା, ତ ସେଦିନ ହେଥିର୍ ଲାଗି। ତ ପହେଲା ତ ମୁଇଁ ଗୁପଚୁପ୍ ଖାଇଲୁ ଆମେ ସମସ୍ତେ, ଏଇଟା ଦେଖୁନ୍। ଆଉ ଯେନ୍ ଲମ୍ବା ଲାଇନ୍ ହେଇଥିଲେ ଖାଇବାର୍ ଲାଗି ଗୁପଚୁପ୍ରେ ନାଇଁ କହବାର୍, ବାକି ଦିନ ଦେଖୁନ୍ କେଡ଼ି ଲମ୍ବା ଲାଇନ୍, ବାହାର ତକ୍ ପୁରା ଲମ୍ବା ଲାଇନ୍ ହେଇଛେ, ବହୁତ ଭିଡ଼ ଥିଲେ। ଆଉ ଗରମ ଗରମ ଏଟା ଅନୁ ଦିଦି ଦେଖୁନ୍, ସମସ୍ତେ ଆଇଛନ୍। ଆଉ ଖାଇବାରଟା ପୁରା ମସ୍ତ ହେଇଥିଲା, ଆଉ କାଣା କହେମି, ଆପଣ ଭିଡ଼ିଓକେ ଆଗକେ ଦେଖୁନ୍। ବିରିୟାନୀ ଗୋଟେ ଖୋଇଦେବେ। ଖୋଇଦେମି। ତିନିଟା ମାଇକେ ଦେଖ, ଏଇଟା କେନ୍ତା ଖାଉଛନ୍। ଥଣ୍ଡା ଅଛି, ବହୁତ ଥଣ୍ଡା ଅଛି। ଏ, ଏ, ନିନି, ହାଇ କର। ଏତେ ଦମକଲେ ଚିନି ଆନଲେ ଫେର୍ କେନ୍ ଲାଗି? ହେ ଦେ, ଦେ, ଦେ। ଭିଡ଼ ଭିତରେ ଆମର ମିଷ୍ଟି ହଜିବାର ବେଲ୍ ନାଇଁ। ଦେଖୁନ୍, ନୁରୁଥିଲି ତାହାକେ ମୁଇଁ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ସବୁଆଡ଼େ, କେଁ ଗଲା ଛୁଆ ବୋଲିକରି। ବାକି ମୋର୍ ଛୁଆ କେଁ ଚିଉଁଟା ବଲବ, ଯେନ୍ ଯେନ୍ ମୂଷା ବି ଇଆଡ଼ୁ ସିଆଡ଼ୁ କିନ୍ଦ୍ରି କରି ଘୁଷରି କରି ପଲେଇ ଯାଉଛେନ। ତାଇ ନୁରୁଥିଲି ମୁଇଁ ଏଟା କାହିଁ ଗଲା ସେ ଛୁଆ ବୋଲିକରି। ବହୁତ ଭିଡ଼ ହେଇଥିଲେ ପୁରା, ମାନେ ବହୁତ ଲୋକ ଡାକିଥିଲେ, ବହୁତ ଭିଡ଼ ଥିଲେ। ଭୋଜିଟା ପୁରା ଥିଲା। ସବେ ଖାଇ ଖୁଆ ସାରିଲୁ କି ନାଇଁ, ନାଇଁ, ଖାଇ ନାଇଁ ଥାଇ, ଆମେ ଅଟକିଥିଲୁ, ଗୁପଚୁପ୍ ଖାଉଛନ୍ ରଶ୍ମି ଦେଖୁନ୍। ଆଉ ଆମେ ଖାଇ ନାଇଁ ଥାଇ ତାଲି, ଏଇ ଟାଇମ୍ରେ ଆଇସ୍କ୍ରିମ୍ ଗୁପଚୁପ୍ ଏନ୍ତା ଖାଇକରି ଖାଇଥିଲୁ। ପୁରା ପେଟ୍ ତ ପୁରି ଥିଲା ନ, ସତ୍ କହେମି ବୋଇଲେ। ବାକି ଛୋଲେ ଭଟୁରେ ତାପରେ ଲାଷ୍ଟ ଆମେ ଖାଇଲୁ, ଲମ୍ବା ଭିଡ଼ ଥିଲା ତ ଟିକେ ଅଟକୁ ବୋଇଲୁ।